ତ ଆଜ୍ଞାମାନେ, ଯଦି ଆପଣମାନଙ୍କର ପାଖେ ବି ଗୁଟେ ଶ୍ରମ କାର୍ଡ ଅଛେ ବା ଇ-ଶ୍ରମ କାର୍ଡ ଅଛେ ବେଲେ ଆପଣମାନକୁ ବି ମିଲିପାରବା ମାସେକେ 3000 ଟଙ୍କା ବା ବର୍ଷେକେ 36,000 ଟଙ୍କା। ଲେକିନ୍ ସେଥିର୍ ଆଗରୁ ଆପଣମାନେ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଯଦି ଆପଣମାନେ ଇ ଯୋଜନାକେ ଭଲ୍ କରି ନେଇ ବୁଝୁଛନ୍ ବେଲେ ଆପଣମାନଙ୍କର ଲସ୍ ହିଁ ଲସ୍ ହେବା। ମେନ୍ କରି ଇ ଭିଡିଓକେ ସେମାନେ ଦେଖୁନ୍, ଯାହାକେ କି 18 ବରଷରୁ ନେଇକରି 30 ବରଷ ତକ୍ ହଉଛେ, ସେମାନଙ୍କର ଲାଗି ଇଟା ବହୁତ ବଡ଼ ଇମ୍ପୋର୍ଟାଣ୍ଟ ଭିଡିଓଟେ ଆଏ। ସେମାନଙ୍କର ଲାଗି ହିଁ ଇ ଭିଡିଓ ମୁଇଁ ବନେଇଛେଁ, କାହେଲେ ବେଲେ ସେମାନେ ଯଦି ଇ ଯୋଜନାରେ ରେଜିଷ୍ଟ୍ରେସନ କରିଦଉଛନ୍ ବେଲେ ସେମାନଙ୍କୁ ଲସ୍ ହିଁ ଲସ୍ ହେବା। ଆଉ ଆପଣମାନେ ଭାବୁଥିବେ କି ସରକାର ତ ଆମକୁ ମାସେକେ 3000 ଲେଖା ଦେବା, ଆମେ ଇଥିରେ ଫାଇଦାରେ ରହେମୁ ବୋଲିକରି ଯେନ୍ମାନେ ଭାବୁଛନ୍, ପ୍ଲିଜ୍ ଇ ଭିଡିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍। ଇ ଭିଡିଓ ଦେଖଲା ପରେ ଆପଣମାନେ ଜାନିଯିବେ ଯେ ଇଥିରର କଣ୍ଡିସନ କାଣା ଅଛେ, କାଣା ନାଇଁ। ତ ସେଥିର୍ ଲାଗି ପହଲାନୁ ଆପଣମାନେ କାଣା କରବେ, ଇଥିର୍ ବାବଦରେ ଅଧିକା ଡିଟେଲ୍ସ ଜାନବାର୍ ଲାଗି ଆପଣମାନକୁ ଯିବେ ଯେନ୍ଟା କି କାଣା akhadusambalpuri.inକେ ପଲେଇ ଯିବେ ପହଲାନୁ। ତ ଆପଣମାନେ ଇ ବାବଦରେ, ଇ 3000 ଟଙ୍କିଆ ସ୍କିମ୍ ବାବଦରେ ଅଧିକା ଜାନବାର୍ ଲାଗି ହେଲେ ଗୁଗଲ କ୍ରୋମରେ ସର୍ଚ୍ଚ କରବେ ଅଖାଡୁ ସମ୍ବଲପୁରୀ ବୋଲିକରି। ଅଖାଡୁ ସମ୍ବଲପୁରୀ ବୋଲିକରି ସର୍ଚ୍ଚ କରିଦେଲା ପରେ ଦେଖୁନ୍, ଆମର ଅଫିସିଆଲ ୱେବସାଇଟ୍ ପଲେଇ ଆସୁଛେ। ତ ଆପଣମାନେ akhadusambalpuri.inରେ କ୍ଲିକ୍ କରିନେବେ। କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣମାନକୁ ଇଥିର୍ ବାବଦରେ ସବୁ କିଛି ଡିଟେଲ୍ସ ମୁଇଁ ଦେଇ ଦେଇଛେଁ ଯେ ଆପଣମାନେ ଇ-ଶ୍ରମ କାର୍ଡରେ କେନ୍ତା କରି 3000 ଟଙ୍କା ପାଇପାରବେ ବା 3000 ଟଙ୍କାର ରାଶି ଆପଣମାନେ ମାସେକେ କେନ୍ତା ପାଇବେ, ସେ ବାବଦରେ ମୁଇଁ କହିଦେଇଛେଁ। ତ ଇ ଜାଗାନୁ ଆପଣ କ୍ଲିକ୍ କରିନେବେ କିମ୍ବା ଡାଇରେକ୍ଟ ସର୍ଚ୍ଚ କରିପାରବେ, ଇ-ଶ୍ରମ କାର୍ଡ ବୋଲିକରି ସର୍ଚ୍ଚ କରିପାରବେ ଇ ଜାଗାନୁ। ତାପରେ ଦେଖୁନ୍, ସର୍ଚ୍ଚ ଇଟା ଆସିଗଲା ପରେ ଦେଖୁନ୍, ଆପଣମାନକୁ ତଲକେ ତଲ ଆପଣମାନକୁ ସବୁ କିଛି ମୁଇଁ ବୁଝେଇ ଦେଇଛେଁ ଯେ ମାନେ 3000 ଟଙ୍କା ଆପଣମାନକୁ କେନ୍ତା କଲେ ମିଲବା। ଲେକିନ୍ ଆପଣମାନେ ଇ ଭିଡିଓ ଦେଖିଦେଲେ ବି ଇଟାକେ ଭଲସେ ଜାନିଯିବେ। ତ ଦେଖୁନ୍, ଆକ୍ଚୁଆଲି ସରକାର କାଣା କରିଛନ୍, ଯେନ୍ଟା କି ଆମର କେନ୍ଦ୍ର ସରକାର ଗୁଟେ ସ୍କିମ୍ଟେ ଅଛେ, ଯାହାର ନାଁ ହଉଛେ ମାନଧନ ସ୍କିମ୍, ହେଲା। ତ ମାନଧନ ସ୍କିମ୍ରେ କାଣା ହେସି, ଆପଣମାନେ ମାସେକେ କିଛି ନା କିଛି ପଇସା ଡିପୋଜିଟ୍ କରବେ, ଯେନ୍ଥିରେ କି ଆପଣମାନକୁ ଯେତେବେଲେ 60 ବରଷ ହେଇଯିବା, ଆପଣମାନକୁ ମାସେକେ 3000 ଟଙ୍କା ଲେଖା ମିଲବା। ଆପଣମାନଙ୍କର ଏଜ୍ କେତେ ହଉଛେ, ଆପଣମାନକେ କେତେ ଟଙ୍କା ଦେବେ, ସେଟା ଆପଣମାନଙ୍କର ଏଜ୍ ଉପରେ ହିଁ ଡିପେଣ୍ଡ ହେ। ତ ଇଥିର୍ ବାବଦରେ ପୁରା ଡିଟେଲ୍ସ ଜାନବାର୍ ଲାଗି ହେଲେ ଆପଣମାନେ କାଣା କରବେ, ଇ ଜିନିଷକେ ସବୁ ପଢ଼ିଦେବେ ଯେ ଆପଣମାନଙ୍କର ଲାଗି ଇଟା ଠିକ୍ ହେ କି ନାଇଁ, ସେ ପଢ଼ିଦେବେ। ତାପରେ ଦେଖୁନ୍, ଇଥିର ଗୁଟେ ଅଫିସିଆଲ ୱେବସାଇଟ୍ଟେ ଅଛେ, ସେଠାନେ ଆମେ କାଲକୁଲେସନ୍ କର୍ମା। ତ ଇ ଜାଗାନୁ ଆପଣ କାଣା କରବେ, କ୍ଲିକ୍ here ଠାନେ କ୍ଲିକ୍ କରିଦେବେ। କ୍ଲିକ୍ here ଠାନେ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣମାନକୁ ଅଫିସିଆଲ ୱେବସାଇଟ୍ ପଲେଇ ଆସ୍ବା ଇ-ଶ୍ରମ କାର୍ଡର। ତାପରେ ତଲକେ ତଲକେ ଟିକେ ଖସରାବେ। ତଲକେ ଖସରାଲା ପରେ ଦେଖୁନ୍, ଆପଣମାନେ ଇଠାନେ ଦେଖି ପାରୁଥିବେ ଯେ for pension of 3000 rupees per month, register on maandhan.in। ଠିକ୍ ଅଛେ, ତ ଆପଣମାନେ ଇ ଜାଗାରେ କ୍ଲିକ୍ କରିଦେବେ। ଲେକିନ୍ ଇ ଜାଗାନ ମୁଇଁ ଆପଣମାନକୁ ରେଜିଷ୍ଟ୍ରେସନ କରବାର୍ ଲାଗି ନି କହେବାର୍, ପହଲା ଆପଣମାନକୁ ମୁଇଁ ବୁଝେଇ ଦଉଛେଁ ଯେ ଇ ସ୍କିମ୍ଟା କାଣା ଏ, ଆଉ ଇଥିରେ ଆପଣମାନେ ଲାଭେ ପଡ଼ବେ କି କ୍ଷତିରେ ପଡ଼ବେ। କାଁ ହେଲେ ବେଲେ ଯେହେତୁ ଏଥିରେ ଆପଣମାନକୁ ପଇସା ଦେବାର୍ ପଡୁଛେ ମାସକେ ମାସ, ଆଉ କାହାକେ କେତେ ଟଙ୍କା ଦେବାର୍ ପଡୁଛେ, ଆଉ ଏଥିରେ ଆପଣମାନେ ଲାଭ ପାଇବେ କି ନି ପନ୍, ଇ ବାବଦରେ ଜାନବାରଟା ଜରୁରୀ ଏ। ତ ଆପଣମାନେ ହେଥିର୍ ଲାଗି କହୁଛେଁ କି ଇ ଭିଡିଓକେ ଲାଷ୍ଟ ତକ୍ ଦେଖୁଥୁନ୍। ତ ଦେଖୁନ୍, ୱେବସାଇଟ୍କେ ଓପନ୍ କଲା ପରେ ମୁଇଁ ତଲକେ ପଲେଇ ଯାଉଛେଁ ଆଉ ଏଥିର ଡିଟେଲ୍ସ କହି ଦଉଛେଁ। ଦେଖୁନ୍, ତ ଇଟା ସେମାନଙ୍କର ଲାଗି ଏ, ଯାହାକେ କି 18ରୁ 40 ବରଷ ହଉଛେ, ସେମାନଙ୍କର ଲାଗି ଏ ଇଟା। ତାପରେ ଦେଖୁନ୍, ଇଟା ଆପଣମାନକୁ କେତେ ଟଙ୍କା ଯେନ୍ଟା ଆପଣମାନଙ୍କର ମାନେ ମନ୍ଥଲି ଇନକମ୍, ଠିକ୍ ଅଛେ, ମନ୍ଥଲି ଇନକମ୍ 15,000ରୁ କମ୍ ହେଇଥିବାର କଥା ଆପଣମାନଙ୍କର, ହେଲା। ତାପରେ ଆପଣମାନେ କେନ୍ସି କମ୍ପାନୀରେ ଚାକିରି ନି କରୁଥିବାର କଥା କିମ୍ବା କେନ୍ସି ଜବ୍ ଆପଣମାନେ ନି କରୁଥିବାର କଥା, ମାନେ ଆପଣମାନେ ଅନଅର୍ଗାନାଇଜ୍ ୱାର୍କର ହେଇଥିବାର କଥା, ଆପଣମାନଙ୍କର ନାଁରେ ପିଏଫ୍ ପଇସା ଇଟା ସେଟା ନି ଥିବାର କଥା, ଠିକ୍ ଅଛେ। ତ ଆପଣମାନେ ହିଁ ଏଥିରେ ରେଜିଷ୍ଟ୍ରେସନ କରିପାରବେ। ଲେକିନ୍ ଇଟା ରେଜିଷ୍ଟ୍ରେସନ କରବାର ଆଗରୁ ଆପଣମାନେ କଣ୍ଡିସନଟା ଜାନିନଉନ୍। ତ ଏଠାନେ ମୁଇଁ କାଁ କରମି, ଡିଟେଲ୍ସ ଠାନେ କ୍ଲିକ୍ କରମି। ଡିଟେଲ୍ସ ଠାନେ କ୍ଲିକ୍ କଲା ପରେ ଆପଣମାନକୁ ମୁଇଁ ଦେଖେଇ ଦଉଛେଁ ମନ୍ଥଲି କଣ୍ଟ୍ରିବ୍ୟୁସନ୍ ଠାନେ, ଠିକ୍ ଅଛେ। ତ ମନ୍ଥଲି କଣ୍ଟ୍ରିବ୍ୟୁସନ୍ ଆପଣମାନକୁ ମୁଇଁ ଦେଖେଇ ଦଉଛେଁ ଯେ ଯଦି ଆପଣମାନକୁ 18 ବରଷ ହଉଛେ ଆଉ ଆପଣମାନେ ଯଦି ମାସେକେ 55 ଟଙ୍କା ଲେଖା ଡିପୋଜିଟ୍ କରୁଛନ୍, ମାତ୍ର 55 ଟଙ୍କା ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରୁ ଅଟୋମେଟିକ୍ କଟିଯିବା। ତ ସରକାର ସେଥିରେ କାଣା କରୁଛେ, 55 ଟଙ୍କା ଦଉଛେ ନିଜେ, ଆଉ ଆପଣମାନକୁ ଯେନ୍ଟା କି ଟୋଟାଲ ଦେବାର ପଡୁଛେ ମାସେକେ 110 ଟଙ୍କା, ସେଥିର୍ ଭିତରୁ 55 ଟଙ୍କା ସରକାର ଦଉଛେ ଆଉ 55 ଟଙ୍କା ଆପଣ ଦଉଛନ୍, ଠିକ୍ ଅଛେ। ଲେକିନ୍ ଏଥିରେ କାଣା ହଉଛେ, ଆପଣମାନକୁ ପୁରା 42 ବରଷ ତକ୍ ଭରବାର ପଡ଼ବା। 42 ବରଷ ତକ୍ ଆପଣମାନେ 55 55 ଟଙ୍କା ଭରଲେ ଆପଣମାନକୁ ମିଲିଯିବା ମାସେକେ 3000 ଟଙ୍କା ଲେଖା, ଯେତେବେଲେ ଆପଣମାନକୁ 60 ବରଷ ହେଇଯିବା। ଆଉ ଯଦି ଆପଣମାନକୁ 19 ବରଷ ହଉଛେ, କେତେ ଟଙ୍କା ଭରବାର ପଡ଼ବା ଦେଖିଦଉନ୍, 20 ବରଷ ହଉଛେ, କେତେ ଭରବାର ପଡ଼ବା ଦେଖିଦଉନ୍। ଆଉ ଲାଷ୍ଟକେ ଅଛେ ଯେନ୍ଟା କି ଯଦି ଆପଣମାନକୁ 40 ବରଷ ହଉଛେ, ବୋଲେ ଆପଣମାନକୁ 200 ଟଙ୍କା ଲେଖା ଭରବାର ପଡ଼ବା ମାସେକେ, ବୋଲେ ଆପଣମାନକୁ ମିଲି ପାରବା ମାସେକେ କେତେ ଟଙ୍କା ଲେଖା? 3000 ଟଙ୍କା ଲେଖା, ଯେତେବେଲେ ଆପଣମାନକୁ 60 ବରଷ ହେଇଯିବା। ଠିକ୍ ଅଛେ। ତ ମୁଇଁ କହେମି କି ଇଥିରେ ମୁଇଁ ସବୁ ହିସାବ କିତାବ ଯେତେବେଲେ କରି କରି ଦେଖଲି, ଏସ୍ଆଇପି କାଲକୁଲେଟରରେ ଯେତେବେଲେ ମୁଇଁ ହିସାବ କିତାବ କରି କରି ଦେଖଲି, ହେଲା, ସେ ଭିଡିଓଟା ତ ମୁଇଁ ଆଉ ଗୁଟେ ନେକ୍ସଟ ଭିଡିଓରେ କହେମି ଯେ କେନ୍ ମାନେ ଏଇଟା କାଣା କରବେ। ତ ମୋର୍ ହିସାବେ ଯାହାକେ ବି ମାନେ 18ରୁ ନେଇକରି, ଠିକ୍ ଅଛେ, 18ରୁ ନେଇକରି 30 ବରଷ ହଉଛେ, ସେମାନେ ଇ ଯୋଜନାର ଲାଭ ନି ଉଠଉନ୍ ବା ଇ ଯୋଜନାରେ ଆପଣମାନେ କେଭେ ବି ରେଜିଷ୍ଟ୍ରେସନ୍ ନି କରୁନ୍। କାଏଁ ହେଲେ ମୁଇଁ ଏନ୍ତା, ଆପଣମାନେ ଚାହିଁଲେ କରିପାରବେ, ଲେକିନ୍ ମୋର୍ ରେକମେଣ୍ଡେସନ୍‌ରେ ଇ ଜିନିଷ୍‌କେ ରେଜିଷ୍ଟ୍ରେସନ୍ ନି କଲେ ଆପଣମାନେ ଲାଭେ ରହେବେ। ଆପଣମାନେ କେନ୍ଠାନେ ରେଜିଷ୍ଟ୍ରେସନ୍ କଲେ ଲାଭେ ରହେବେ ବା କେନ୍ଠାନେ ଆପଣମାନେ ରେଜିଷ୍ଟ୍ରେସନ୍ କରବାର୍ କଥା, ସେ ବାବଦରେ ମୁଇଁ ଆଉ ଗୁଟେ ଭିଡ଼ିଓ ଆନିଦେମି, ଯେନ୍ଥିରେ କି କହେମି ଯେ ଆପଣମାନେ ମାନଧନ ଯୋଜନାର ଅଲ୍ଟରନେଟିଭ୍ କାଣା କରିପାରବେ, ଯେନ୍ଥିରେ କି ଆପଣମାନେ ମାସେକେ କେବଳ 250 ଟଙ୍କା ଡିପୋଜିଟ୍ କରି କରି, ହେଲା, ଯଦି ଜଣେକେ 250 ଟଙ୍କା ହଉ, ମାନେ ଜଣେକେ ଯଦି ଧରି ଦଉନ୍ 18 ବରଷ ହଉଛେ, ଆଉ ସେ ଯଦି ମାସେକେ ମାତ୍ର 250 ଟଙ୍କା ଡିପୋଜିଟ୍ କରୁଛେ, ହେଲା, ବଏଲେ କାଣା ହେବା, ସେ 42 ବରଷ ପରେ, ତାର 42 ବରଷର ଡିପୋଜିଟ୍ ପରେ, ହେଲା, ସେ 1 କରୋଡ଼ର ମାଲିକ ହେଇଯାଇଥିବା। ଆଉ ଭାବି ପାରୁଥିବେ, ମାନେ ସେ ଯଦି 250 ଟଙ୍କା ମାସେକେ ଡିପୋଜିଟ୍ କରିପାରଛେ, ହେଲା, ଆଉ କାଣା ହେବା, ଯେନ୍ଟା କି ସେ ଯଦି ମାସେକେ 250 ଟଙ୍କା ଡିପୋଜିଟ୍ କରିପାରଛେ, ବଏଲେ ଭାବି ଦେଖୁନ୍, ତାର 10 ବରଷ ଯେନ୍ ବଞ୍ଚିବା କି କିମ୍ବା 20 ବରଷ ବଞ୍ଚିବା, ତ ସେଟାକେ 1 କରୋଡ଼ ଟଙ୍କା କେତେ କାମ ଦେବା ଯେ ଆପଣମାନେ ଭାବି ପାରୁଥିବେ। ହେଲା, ଇଟା କେନ୍ତା ସମ୍ଭବ ଯେ ମୁଇଁ ନେକ୍ସଟ ଭିଡ଼ିଓରେ ଏକା କହେମି। ଆଉ ଯଦି ଆପଣମାନେ ଫେର୍ ବି ଯଦି 55 ଟଙ୍କା ବି ଯଦି ଡିପୋଜିଟ୍ କରୁଛନ୍, ବଏଲେ ଆପଣମାନଙ୍କୁ ଯେନ୍ଟା କି କେତେ ଟଙ୍କା ମିଲବା? 23 ଲାଖ ଟଙ୍କା ମିଲିଯିବା। ହେଲା, 23 ଲାଖ ଟଙ୍କା ମିଲିଯିବା। ଏନ୍ତା ଗୁଟେ ସ୍କିମ୍ ବାବଦରେ ମୁଇଁ କହେମି ଯେ ଆପଣମାନଙ୍କୁ 23 ଲାଖ ଟଙ୍କା ମିଲିଯିବା 60 ବରଷ ପରେ, ଯଦି ଆପଣମାନେ କେବଳ 55 ଟଙ୍କା ମାସେକେ ଡିପୋଜିଟ୍ କରୁଛନ୍ ବଏଲେ, ହେଲା। ଲେକିନ୍ ଇ ବାବଦରେ ଆଜିର୍ ମୁଇଁ ନି କହେ, ଆଉ ଗୁଟେ ଭିଡ଼ିଓରେ ଆପଣମାନଙ୍କୁ କହେମି ଯେ ଆପଣମାନଙ୍କୁ ଯଦି 18ରୁ 30 ବରଷ ଭିତରେ ହଉଛେ ବଏଲେ ଆପଣମାନେ କେନ୍ଠାନେ ପଇସା ଇନଭେଷ୍ଟ କରବାର୍ କଥା, ଆଉ କେନ୍ ଜାଗାନ କଲେ ଆପଣମାନେ ସେଫ୍ ବି ରହେବା ଆପଣମାନଙ୍କର ପଇସା, ଆଉ ରିଟର୍ନ ବି ଅଧିକା ମିଲବା, ସେ ବାବଦରେ ହିଁ ମୁଇଁ କହେମି। ତ ଆପଣମାନେ ସେ ଭିଡ଼ିଓ ଲାଗି ୱେଟ୍ କରୁନ୍। ଇ ଭିଡ଼ିଓକେ ଲାଷ୍ଟ ତକ ଦେଖିଲେ ଭଲ୍ କଥା, ଆପଣମାନେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଲେକିନ୍ ମୁଇଁ କହେମି କି ଆପଣମାନଙ୍କର ଯେନ୍ମାନେ ବି ପ୍ୟାରେଣ୍ଟସ୍ ମାନେ ଅଛନ୍, ଆପଣମାନଙ୍କର ମା ବାପା ଯାହାକେ କି 40 ବରଷନୁ କମ୍ ହଉଛେ, ଆଉ ମାନେ 30ରୁ 32ରୁ ଅଧିକା ହଉଛେ, ମାନେ 30ରୁ 32ରୁ ଅଧିକା ହଉଛେ, ତ ସେମାନଙ୍କର ନାଁରେ ଇଟା ରେଜିଷ୍ଟ୍ରେସନ୍ କରିଦେବାର ଭଲ୍ ଏ, ସେମାନଙ୍କର ଲାଗି ବଢ଼ିଆ ଏ। ଆଉ ଯାହାର ବାବଦରେ ଯାହାର କି ମାନେ ମ୍ୟୁଚୁଆଲ ଫଣ୍ଡ କିମ୍ବା ଷ୍ଟକ୍ କିମ୍ବା ଆପଣମାନଙ୍କର କ୍ରିପ୍ଟୋ କରେନ୍ସି ବାବଦରେ ନଲେଜ୍ ନାଇଁନ, ସେମାନଙ୍କର ଲାଗି ଇଟା ଭଲ୍ ଏ। ଲେକିନ୍ ଯଦି ଆପଣମାନେ ଭଲ୍ ନଲେଜ୍ ପାଇଗଲେ, SIP କାଣା ଏ, କେନ୍ତା କରି କାଲକୁଲେଟ୍ ହେସି, ମାନେ କମ୍ପାଉଣ୍ଡ ଇଣ୍ଟରେଷ୍ଟ କାଣା ଏ, ସେ ବାବଦରେ ଯଦି ଜାନିଛନ୍, ତ ସେ ବାବଦରେ ଯଦି କିଛି ଶିଖିତ ଅଛନ୍, ବଏଲେ ମୋର୍ ହିସାବେ ଇଟା ଆପଣମାନଙ୍କର ଲାଗି ରଙ୍ଗ ଏ। ଠିକ୍ ଅଛେ, ତ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ସବୁ କିଛି କହେମି, ତ ଆପଣମାନେ ନେକ୍ସଟ ଭିଡ଼ିଓକେ ଜରୁର ୱେଟ୍ କରିଥିବେ। ତ ରଖୁଛେଁ, ଜୁହାର।